ନମସ୍କାର, ରଣା ଆୟୁର୍ବେଦ ଉପଚାରରେ ଆପଣମାନଙ୍କର ସ୍ୱାଗତ। ଆଜି ଆମେ ଜାଣମା ଯେ କେନ୍ କେନ୍ ମେଡ଼ିସିନ ଖାଇଲେ ପିଲାମାନଙ୍କର ସ୍ମରଣ ଶକ୍ତିଟା ବୃଦ୍ଧି ହେବା, ସେ ବିଷୟରେ ଆଜି ଆମେ ଜାଣମା। ଯଦି ଆପଣମାନକେ ଭଲ୍ ଲାଗ୍ବା ବୋଇଲେ ଅତିରୁ ଅତି ଟିକେ ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆସୁନ୍ ଆମେ ଜାଣମା କେନ୍ କେନ୍ ଜିନିଷ୍ର ଉପଯୋଗ କର୍ମା। ଦେଖୁନ୍, ଆମେ ଏଇଟା ନେଇଛୁଁ ତାଲମୁଲି। ତାଲମୁଲି, ଏଇ ତାଲମୁଲିକେ ଆପଣମାନେ କାଣା କରବେ, ତାଲମୁଲି ଚୂର୍ଣ୍ଣ ନେବେ, ଆଉ 1 ଚାମଚ ତାଲମୁଲି ଚୂର୍ଣ୍ଣରେ ଅଧା ଗ୍ଲାସ୍ ଉଷୁମ ଗୁରସ୍ ସାଙ୍ଗେ ଡେଲି ତାମାନେ ମାସେ ତକ୍ ଛୁଆମାନକୁ ପିଇବାର୍ ଲାଗି ଦେବେ। ଆଉ ତାର୍ ସାଙ୍ଗେ କାଣା କରବେ, ନିର୍ଗୁଣୀ, ନିର୍ଗୁଣୀକେ ଆପଣମାନେ ଭଲ୍ କରି ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ, ନାଇଁ ତ ସିଲବଟାରେ ବି ବାଟିଦେବେ। ଆଉ ତାର୍ ଛାନି କରି ତାର୍ ରସ୍ଟା ଯେନ୍ଟା, ରସ୍ ସାଙ୍ଗେ ଆପଣ ଏ ଗୁଟି ମରିଚ ମିଶାବେ ଆଉ ମହୁ ସାଙ୍ଗେ ଖାଇବାର୍ ଲାଗି ଦେବେ। ଆଉ ତାଲମୁଲି ଯେନ୍ଟା ଅଛେ, ଏ ତାଲମୁଲିକେ ବି ଆପଣ ଚୂର୍ଣ୍ଣ କରି କରି ଗୁଟେ ଚାମଚରେ, 1 ଚାମଚ ତାଲମୁଲି ଚୂର୍ଣ୍ଣ ସାଙ୍ଗେ ଅଧା ଗ୍ଲାସ୍ ଦୁଧ୍ ସାଙ୍ଗେ ଦେବେ। ଟିକେ ଉଷୁମ ଗୁରସ୍ ଥିବା, ସେଥିରେ ଗୁଟି ମିର୍ଚି ଚୂର୍ଣ୍ଣ ଟିକେ ପକାବେ। ଇ ପ୍ରକ୍ରିୟା ଯଦି ଆପଣମାନେ ମାସେ ତକ୍ କରବେ ବୋଇଲେ ଯେନ୍ ଛୁଆମାନଙ୍କର ମନେ ନାଇଁ ରହୁଛେ, ପଢ଼ବାର୍ ଲାଗି ଇଣ୍ଟରେଷ୍ଟ ନାଇଁ ଲାଗୁଛେ, ସେ ଜିନିଷଟା ସେମାନଙ୍କର ଇଣ୍ଟରେଷ୍ଟ ରହେବା ପଢ଼ବା ପ୍ରତି, ଆଉ ମାଇଣ୍ଡ ଠିକ୍ ରହେବା, ସ୍ମରଣ ଶକ୍ତିଟା ବୃଦ୍ଧି ହେବା। ଆପଣମାନକେ ତ ଆଜି ବତାଲି ପିଲାମାନଙ୍କର ସ୍ମରଣ ଶକ୍ତିର ବିଷୟରେ। ମୁଇଁ ଡିସ୍କ୍ରିପସନ୍ ବକ୍ସରେ ମୋର୍ ନମ୍ବରଟା ଦେଇ ଦେଇଥିମି। ଆପଣମାନେ ଯଦି ନାଇଁ ବନେଇ ଜାନବେ କି କିଛି ଅସୁବିଧା ହେବା ବୋଇଲେ ଆପଣମାନେ ମତେ ଯୋଗାଯୋଗ କରିପାରବେ। ନମସ୍କାର।